ଫ୍ରେଣ୍ଡ, ଗୁଡ୍ ଇଭିନିଂ, ନମସ୍କାର। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଆପଣମାନେ ବି ଭଲ୍ ଥିବେ, ମସ୍ତ ଥିବେ, ଖୁସିନେ ଥିବେ। ଇଟା ହଉଛେ ଆମେ ତେତେଲ୍ ଖୁଣ୍ଟିକେ ଯାଇଥିନୁ, ଆର୍ ଇଟା ଗାଁ ଗହଲିନେ ମାନେ ତ ଛେଲ୍ ମାନେ ଚରେଇ କରି ଗଦା ଗଦା ଆନୁଥିଲେ, କେତେ ଭଲ୍ ଲାଗୁଛେ ଦେଖ। ଆରୁ ସେ ଗାଁ ଗହଲିନେ ସବୁ ଖୁସି ଲାଗ୍ସି ବଲନୁ, ସେ ଗଛ ମାନେ କାଟି କରି ଗଦା ଗଦା ରଖିଥିସି ଜଲାବାର୍ ଲାଗି। ଆରୁ ଇଟା କେସିଙ୍ଗା ରୋଡ୍‌କେ ଭାଗି ଆଇଲୁ ନା, ଇଟା ଗାଡ଼ିର୍ ନିକେ, ଇ ଗାଡ଼ିର୍ ପଛଆଡ଼େ କେସିଙ୍ଗା ଯିବା, ଆଗାଡ଼େ ହଉଛେ ଭବାନୀପାଟଣା ଯିବା। ଆର୍ ଇଟା ଆଗକେ ନେଇକିନା ପାଇପ୍ ଗାଡ଼ି ଗୁଟେ ଯାଉଛେ, ଇଟା ପାଇପ୍ ମାନେ ନଉଛେ। ଆରୁ ଗାଁ ଗହଲିନେ ସେ ବାହାରେ ଏତ୍କି ବେଲେ ଗାଧି ଯାଉଥିବେ ବନ୍ଧକେ, ବାହାରକେ ସେ ଝାଡ଼ା ପାତି ଯାଉଥିବେ। ଆରୁ କାଠ୍ ମାନେ କାଟି କାଟି କରି ସେ ରାନ୍ଧବାର୍ ଲାଗି ଶୁଖେଇ ଥିସନ୍, ଖୁବ୍ ଭଲ୍ ଲାଗ୍ସି ବଲନୁ। କିଏ ଗୋବର୍ ଫିକି ଯାଉଥିବା, କିଏ କାଁଟା କରି ଯାଉଥିବା। ଆର୍ ଇଟା ହଉଛେ ଭବାନୀପାଟଣା ସେଣ୍ଟର୍, ଆର୍ ଇଟା ହଉଛେ ସେ କେସିଙ୍ଗା ସେଣ୍ଟର୍ କିନି ବୋଲେ ଇଆଡ଼େ ଆଗକେ କେସିଙ୍ଗା ଯିବା, ବୋଲେ ଆଗକେ ନାଇଁ, ପଛକେ ଯିବା। ଆରୁ ଇଟା ଇ ଲାଇନ୍ ଏତେ ତାଲ୍ ଗଛ୍ ଗଦା ଗଦା ଥିଲା ଯେ କହ ନାଇଁ ବଲନୁ। ଲୋକମାନେ ଅଧା ତୁଲା ବି ନେଇଥିଲେ ନା, ସେ ତଲେ ଇଟା ମାନେ ଗଛ୍ ମାନେ କୁଟା ମାନେ ପଡ଼ିଛେ, ଆର୍ ଅଧା ନାଇଁ ତୁଲବାର୍ ତା। ଆର୍ ଏବେ ତ ଜୁରି ଗଲାନା ବଲନୁ, ଆର୍ ଏବେ ଆର୍ ତୁଲବେ ତା କାଁ? ହେ ସାଙ୍ଗେ ସୁଖେ ସୁଖେ ସଢ଼ି କରି ବୋଲେ ପାଚି ଯାଇସି ସେ ତାଲ୍ ପିଠା ବି ଲୋକ୍ ନାଇଁ କରସନ୍ କାଁ। ଏତେ ସାରା ଲେଖ, କେତେ ଗୁଡ଼ା ତାଲ୍ ଗଛ୍। ଆର୍ ଇଟା ସେ କାଁଟା ମାନେ କରିଛନ୍ ଯେ ବୁଆ ହେଟା। କମ୍ପାନୀ ମାନେ ସେ କି କାଏଁଟା ମାନେ। ଆର୍ ଗାଡ଼ି ଦୁକାନ ଇ ଲାଇନ୍ ନେ ଖୁବ୍ ଅଛେ ବଲନୁ, ଫୋର୍ ହ୍ୱିଲର୍ ଗାଡ଼ି, ଟୁ ହ୍ୱିଲର୍ ଗାଡ଼ି, ଥ୍ରୀ ହ୍ୱିଲର୍ ଗାଡ଼ି, ସବୁ ଗାଡ଼ି ଇଆଡ଼େ ସୋରୁମ୍ ମାନେ ଅଛେ। ଦେଖ, ଏବେ ପତେ ସେ ତାଲ୍ ଗଛର୍ ଲାଇନ୍ ନାଇଁ ସରବାର୍ ତା। ଦେଖ, ପୁରା କେତେ କେତେ ତାଲ୍ ଗଛ୍ ଯେ ମକେ ଖୁବ୍ ବଢ଼ିଆ ଲାଗଲା। ଆର୍ ଇନେ ହଉଛେ ଆମେ ଗୁପଚୁପ୍ ଖାଇଲୁ, ଆରୁ ଛୁଆମାନକେ ନେଇ ଦେଲୁ। ଆରୁ ଇଟା ହଉଛେ ଜଗନ୍ନାଥ ମନ୍ଦିର୍। ଇଟା ଦେଖ, ସେ ବୋଲେ ରଥ୍ ବନାବାର୍ ଲାଗି ଷ୍ଟାର୍ଟ କରୁଛନ୍ ନା ବଲନୁ। ଆର୍ ଇନେ ନେଇକରି ମୁଇଁ ଆଇସ୍କ୍ରିମ୍ ଖାଇଲି। ଇଟା ନୂଆ କରି ଆଇସ୍କ୍ରିମ୍ ଦୁକାନ ଗୁଟେ ଖୁଲିଛେ କି ନାଇଁ, ତ କୋନ୍ ଆଇସ୍କ୍ରିମ୍ ମାଗଲି ଯେ ନାଇଁ ଦେଲା, ଖାଲି ସେ ଗିନା ବାଲା ଦେଲା ସେ। ଆର୍ କେତେ ଟଙ୍କା ବୋଇଲି କି ନାଇଁ, ତ ସେନେ ସେ ନାଇଁ ଦେଖାସନ୍ କେଁ, ସେ କାଁଟା ବୋଲସନ୍ ଯେ ବୁଆ, ମୁଇଁ ତ ନାଇଁ ଜାନେ ଏଟା। ଇ ଫ୍ଲେଭର୍ ମାନେ ସବୁ ଅଛେ। ନୂଆ କରି ଖୁଲିଛେ ଆର୍ ଭଲ୍ ଲାଗଲା ଇଟା। ଏଇଟା ମାନେ ଦେଖାଲା କି ନାଇଁ ସେ ଲିଷ୍ଟ ବୋଲେ ସବୁ ପ୍ରକାର ଅଛେ। ଏଟା ସେ ମୁଇଁ ଲିଚୁ ଗୁଟେ ଖାଇଲି, ଲିଚୁ ଖାଇଲି କି କାଁଟା ନୁ, କାଁଟା ଗୁଟେ ଖାଇଲି ଯେ ହେଟା ଯେ ଭଲ୍ ଲାଗୁଥିଲା ବଲନୁ, ହେନେ ବସିକରି ଖାଇଲି। ଆର୍ ଗିନା ମାନକେ ଦେଖ କେଡ଼େ ସୁନ୍ଦର କରି ସଜେଇ ଦେଇଛନ୍। ଆର୍ ବାବୁ ନନିକେ ଆଣିଦେଲା। ଚଣା ତରକାରୀ ଏନ୍ତା ହେଇଛେ, ହେ ଚଣା ମସଲା ନେ। ଗୁପଚୁପ୍ ବୋଲେ ଏତେ ଖୁସି ହେସନ୍, ଏତେ ଖୁସି ହେସନ୍ ପିଲା ଟୁକେଲ୍ ଯେ କହ ନାଇଁ ବଲନୁ। ଯେନଟା ସେନେ ଖାଇଲେ ଭଲ୍ ଲାଗ୍ସି ନାଇଁ ବାବୁ, ଘରକେ ଆନିକରି ଖାଇଲେ ବନେ ନାଇଁ ଲାଗେ। ଅଧିକ ଅଧିକ ମସଲା ଟିକେ। ଆର୍ ଟିକେ ବଡ଼ କଣା କର। କେନ୍ତା ଗେବୁଛନ୍। ଏ ତ ଫାଲ୍ କରୁଛେ ଆରୁ ଟିକେ ଟିକେ କଥା କହୁଛେ। ପୁରା ଗେବି ଦେ, ପୁରା ଗେବି, ପୁରା ଗେବି ଦେ ରେ, ପାନି ସାଙ୍ଗେ ଗେବୁ ବୋଲସି ନା ବା। ଗୋଟେ କେ ଭର୍ତ୍ତି ପାରୁଛେ ପାଟି ନେ। ଦେଖୁଁ। ହଁ, ଆର୍ ଟିକେ ବଡ଼ କଣା କର, ହଁ। ହଁ, ହଁ। ऐसे करेंगा। ପାଣି ଭିତରେ ଗଲସା ଭଲ୍ ଲାଗବା ଆରୁ ऐसे करेंगा। ହଁ, ହଁ, ହଁ। ऐसा करेंगा। भर्ती कर। पानी में डूब करेंगा। ଖଟା ଲାଗୁଛେ? ନୁନ୍ ଲାଗୁଛେ? ନାଇଁ ଲାଗବାର୍, ହଁ, ଆନ୍ଧ୍ରେ। ଭଲ୍ ଲାଗୁଛେ। ହଁ। ପୁରା, ପୁରା ପାଟି କାଁ କର। ପୁରା, ପୁରା ଭିତର ନା। ତା ତଲେ ସେ ଖାଉ, ଖାଉ, ଖାଉ। ତାର ହିସାବେ ଖାଉ, ପାଟି ଭର୍ତ୍ତି ହେଇଯିବା। ଛୋଟ ବେଟ ବେଟା, ଟିକେ ବଡ଼ ବଡ଼ ବେଟ ଅଛି। ଛୋଟ ଛୋଟ ବେଟା ଖା। ନେ ଆଲୁ ଆର୍ ଭେଣ୍ଡି ଭାଜୁଛେଁ। ଇଟା ମଡ଼ିଆ ପିଠା ଟିକେ ବେଲାକେ କରିଥିଲି କିନି ଯେ ଭଲ୍ ନାଇଁ ଲାଗଲା, ସେ ବାଲି ଟିକେ ଚିରିମ୍ ଚିରିମ୍ କଲା ଏନ୍ତି ଲାଗଲା। ଆରୁ ତେଲ୍ଟା ଦେଇଥିଲେ ଭଲ୍ ହେଇଥିତା ବଲୁନ। ତେଲ୍ ଇଆଡ଼େ କମ୍ କମ୍ ତେଲ୍ ଦେଲି କିନି, ଡାଲି ବି ହେଇଗଲା ନା। ଏଇଟା ସେ ଘରେ ଦଲଲା ଦାଏଲ୍। ଆଜି ଭାତ୍ ଗୁଟେ ଅଲଗା ଜାଗାନେ ଗାଲିଛେଁ, ଏଟା ମୁଇଁ ତୁ ମାଗି ଆଇଛେ ଖାବାଟା। ଏଟା ଆର ଦିନର ଭିଡ଼ିଓ ବଲନୁ, ମୁଇଁ କଲେକ୍ଟର ଅଫିସ୍, ସବ୍ କଲେକ୍ଟର ଅଫିସ୍ ଯାଇଥିଲି କି ନାଇଁ, ତ ଆମର କ୍ଲାର୍କ ଷ୍ଟାଫ୍ ମାନେ ସବୁ ଏଟା ଦରମା ବଢ଼ୁ ବୋଲି ଷ୍ଟ୍ରାଇକ୍ କରିଛନ୍ ବଲ, ତ ଏଟାର ବସିଛନ୍ ଏଟା 1 ତାରିଖରୁ। ତ ଇଆଡ଼େ ମୁଇଁ ବି କଥା ଟିକେ ହେଲି ଆରୁ ଗଲି, ଆମର ଅଫିସରଟା ମାନେ ଥିଲେ କି ନାଇଁ, ତ କେବେ ସେ ଗଭର୍ନମେଣ୍ଟ ତାକର୍ କଥା ଶୁନବାରୁ ହଁ ବଲବା ଯେ ସେଟା ଜଏନ୍ କରବେ ବଲନୁ। ଆଉ ଏଟା ରୋଡ୍ ମାନକେ ଖୁଲିଛନ୍ ସେ ସାଇଡ୍ ଆଡ଼େ, ସେ ଦୁଆରେ ଆରୁ ସେ ରୋଡ୍ ମାନକେ ନାଇଁ ଲଗେଇଛନ୍ ସେ ଟାଇଲ୍ ମାନେ, ହେଟା ପକାବାର୍ ଲାଗି। ସବୁଆଡ଼େ ତ ପଡ଼ାକେ, ରୋଡ୍କେ ସବକେ ଆଜିକାଲି ସୁନ୍ଦର କରି ଦଉଛେ ନା ଗଭର୍ନମେଣ୍ଟ କି ନାଇଁ। ତ ହେଟା ସବୁଆଡ଼େ ଲଗେଇଛନ୍, ଖୁଲୁଛନ୍ ବଲନୁ। ଆରୁ ଇଆଡ଼ର୍ ଲୋକମାନେ ନେଇକେନୁ ପନିପରିବା ବିକୁଛନ୍, ସିଆଡ଼େ ଛାଡ଼ି ଦେଇକରି ଇଆଡ଼େ ବିକି ଆସୁଛନ୍। ଇଆଡ଼େ ଗାଡ଼ି ମାନେ ରଖସନ୍ କି ନାଇଁ, ତ ହେଥିଲାଗି ମନା କରସନ୍ ଇଆଡ଼େ ବସବାର୍ ଲାଗି। ଏଟା ସବୁ ପନିପରିବା, ଫଲମୂଲ ଇଆଡ଼େ ବିକି ଆଇଛନ୍। ଆର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଗୁଟେ କରବେ, କମେଣ୍ଟ ଗୁଟେ କରବେ, ସବସ୍କ୍ରାଇବ୍ ଗୁଟେ କରବେ। ଆର୍ ଭିଡ଼ିଓ ଟିକେ ଆଜି ଲେଟ୍ ନେ ଯାଉଛେ ବଲନୁ। କାଁ କାଜେ କି ସେ ଭିଡ଼ିଓ ଏଡିଟିଂ କରବାର୍ ଟିକେ ମେନ୍ କି ନାଇଁ, ତ ତାର୍ ବାପା ରହିଯାଏସନ୍, ଭଏସ୍ ଓଭର୍ ଦେବାଟା ଟିକେ ଖାଲି ଜାଗା ନେ, ଲୋକ୍ ନାଇଁ ଥିଲା ଜାଗା ନେ, ଟିକେ ଭଏସ୍ ଦେଲେ ସିନା ଭଲ୍ ଲାଗ୍ସି କି ନାଇଁ। ତ ହେଥିର୍ ଲାଗି ଟିକେ ଡେରି ନେ ଯାଉଛେ, ସେମାନେ କିଏ ନାଇଁ ନା ବୋଲିକରି ଏବେ ମୁଇଁ ଭଏସ୍ ଓଭର୍ ଦଉଛେଁ ବଲନୁ। ଆର୍ ଇମାନେ ସବୁ ଲୋକ୍ ସେ ଡ୍ରେସ୍ ଚେଞ୍ଜ କରି ଯାଇଛନ୍, ସେ ଇ ଡ୍ରେସ୍ ନାଖା ଆନିଛେଁ ବଲନୁ, ସନ୍ଧ୍ୟା ନାଇଁ ଯେନ୍ ଥିଲା କି ନାଇଁ, ଏଇଟା ସନ୍ଧ୍ୟା ନାଇଁ ଯାଇଥିଲୁ ଆରୁ। ତ ବାବୁ ପ୍ୟାଣ୍ଟ ଟିକେ ଛୋଟ୍ ହେଇଯାଉଛେ ଯେ ହେଟା ଟିକେ ଚେଞ୍ଜ କରବାର୍ ଲାଗି ଯାଇଛନ୍ ଆଜି। ତାର୍ ବାପା ତ ପସନ୍ଦ କଲେ ବୁଆ। ବୁଢ଼ୀ ଏନ୍ତା ଚପଲ। ହେ ମୋଟା। ହଁ, କାଜଲ, କାଣା ଭାବଲୁ? ମୋଟା ଏଇଟା। ସାର୍ଟ ମାନେ, ପିଲା ଲୋକର ସାର୍ଟ। ଡ୍ରେସ୍ ପଠେଇ ତ। ତୋର ପ୍ୟାଣ୍ଟ ନାଇଁ ନା? ତାର ପ୍ୟାଣ୍ଟ ମାନେ କେତେ ଗୁଡ଼ା ଅଛି ନାଇଁ ବେଟା? ହାୟ। ଇ ବଇ, ଏକ ନମ୍ବର ଦିଶୁଛି ତ। ହଁ, ଦୁଇ ଭାଇ ଭଉଣୀ ପିନ୍ଧା ପୁନ୍ଧି ହେବା। କାଁ ହେଲା? ଓହୋ, ଗେଲି ଉଠାଇছে ତ ଗୋ। ନା। ଇଟା ନା, ଇଟା ସାଜବା ନା ମକେ। ଦେ, ଦେଖିଆ। ଏ ବା, ସାଲାଡ। ତୋର କାଜେ ନା? ନାଇଁ, ଦିଦି ଲାଗି। ଆର୍ ତୋର। ୱାଓ, ଏକ ମିନିଟ୍। କାଣା ଲେଖା ଯାଇଛେ ଗୋ ମାଇ ତ? ମୁଇଁ କାଲି ଗାଁ। ଏଇ। କେ ଜାନେ କାଁ ପସନ୍ଦ କରବା, କେ ଜାନେ। ରେଡ୍ କଲର୍ ମସ୍ତ ଦିଶୁଛି। ହଁ, କାଟ ହୋ। ସାୟା ଦିଦି ଲାଗି। ତ ସାୟା କନା ଦୁଇଟା। ହଁ? ଏଇଟା ସାୟା କନା, ବ୍ଲାଉଜ କନା ଦୁଇଟା, ଏଇଟା ବ୍ଲାଉଜ। ନହେଲେ ତ ବ୍ଲାକ୍ ସାର୍ଟ ଦେ ତ। ଫ୍ରି ଦେ, ଫ୍ରି ଦେ। ଦେ, ଦେ ନା ତ ବ୍ଲାକ୍ ସାର୍ଟ ଦେ। ନେବୁ ବୋଲି ଦେବି। ଦେ। ଚିନି ଖାଇମା ବୋଲି ଦେବି। ଚିନି ଖାଇମା। ବାବୁ ଲାଗି ସ୍ପଟିଂ। ଚିନି ଖାଇମା। ରାମା ଲାଗି ସାୟା। ବାବୁର ପ୍ୟାଣ୍ଟ। ରାଗ, ମୁଇଁ ରାଗ ଟିକେ। ଆର୍ ଏଇଟା ଝିଅ ଲାଗି ସ୍ପଟିଂ। ଟୁଟୁ ଆଲା, ଟୁଟୁ ଆଲା, ଟୁଟୁ ଆଲା ରେ। ଆଉ ଟୁଟୁ ଲାଗି କିଛି ନାଇଁ, ଦି ଧନ। କେ ଆଲା ଯେ ବାବୁ? ଦେ, ଦେ, ଦେ। ହଁ, ସେ ଚାଟ୍ ଟିକେ ଦି ଦେ। ହଁ। ଦି ଦେ। ନନି! ମୋକେ ଏଇଟା ଦେଇଦେବୁ, ସେ ବ୍ଲାକ୍‌ଟା ନେ, ହ୍ୱାଇଟ୍‌ଟା ନେବୁ। ତୋର ଲାଗି ରଥଯାତ୍ରା ଲାଗି ଏଇଟା। ଓ, ଏକ ନମ୍ବର ଦିଶୁଛି। ତୋର ତ ଦୁଇ ଭାଇ ଭଉଣୀ ପିନ୍ଧା ପୁନ୍ଧି ହେବ ନା? ପିନ୍ଧି ଦେ। ଖୋଲ ରେ, ଖୋଲ। ସବୁ नहीं देगा। ଖୋଲ, ଖା। ଓହୋ, ମୋଟା ରେଡି। ହଁ, ଖୋଲି ଦେ, ପିନ୍ଧି ଦେ। ଆର୍ ଦେ, ମୋକେ ଦେ। ନା, ଦେଖ, ନେଇ ଯିବା, ନେଇ ଯିବା ନା, ମୁଇଁ ନା, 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 ମୋକେ ଦେ। ତୋର ପର୍ସ ଥି ରଖିଥା, ଧର, 10 ଟଙ୍କା ବି ଧର। ଦେ। ଦେ। କେନ୍ତା ପିନ୍ଧବି ତ? କେନ୍ତା ପିନ୍ଧବି? ମୁଇଁ ରେଡ୍‌ଟା ପିନ୍ଧମି। ମୁଇଁ ରେଡ୍‌ଟା ପିନ୍ଧମି। ପ୍ୟାଣ୍ଟ ମାନେ ତ ଅଛେ ନା, ହେଥିର୍ ଲାଗି ପ୍ୟାଣ୍ଟ ନାଇଁ। ଏ ପ୍ୟାଣ୍ଟ ସେ କାଁ ପିନ୍ଧୁଛୁ? ପ୍ୟାଣ୍ଟ ସେ କାଁ? କୋଉଟା? ସବୁଦିନ ପିନ୍ଧଥିବା ନାଇଁ, ଯେହେତୁ ମସ୍ତ ଲାଗେ। ହଁ, ହେଲା ରେ, ହୋଇ ରେ। ଆର୍ ବି କାଇଁ ଦେବି? ଆଉ ତ ଏଇଟା ପିନ୍ଧବୁ, ଦେଖ। ନାଇଁ, ନାଇଁ, ମତେ ଏଇଟା ଠିକ୍ ହେବା। ଦୁଇ, ତୋରଟା ଏଇଟା ଦୁଇଟା। ଏଇ ଦୁଇଟା ସ୍ପଟିଂ ତୋର ଲାଗି। ବାବୁ ଲାଗି ସାର୍ଟ ପ୍ୟାଣ୍ଟ। ଦିଦି ଲାଗି ନା, ନା, ଏଇଟା ଦୁଇଟା ଯୋଡ଼ି, ଏଇଟା ଦୁଇଟା ଯୋଡ଼ି। ହଏ। ଆରୁ ମୋର୍ ଲାଗି ଚପଲ, ତୋର ବାପା ଲାଗି କିଛି ନାଇଁ ଆନି ନା। ପିନ୍ଧିଥା, ପିନ୍ଧିବୁ ବଲେ ପିନ୍ଧିଥା। ଯାଉଛୁ ନା? ହଁ, ଯା ଭାଗ। ଆର୍ ଖୋଲି ଦେ। କେତେ ଝାଲ ଝାଲ ହେଇଛେ, ଏଟା ପିନ୍ଧୁଛେ। ତୁଇ ବି ଚାଲଲୁ। ଯା ବୁଆ। ମୁଇଁ ତ ଦାଦୁ ଘରକେ ଯିମି। ଯା। ହାଏ ଫ୍ରେଣ୍ଡ, ଗୁଡ୍ ଇଭିନିଂ, ନମସ୍କାର। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ଆରୁ ଆଜି ନେଇ ଗନୁ ସନ୍ଧ୍ୟାନେ ସେ ଛୁଆକେ ମାନକେ ଡ୍ରେସ୍ ନେଇଥାଇ କି ନାଇଁ ବୋଲେ, ଛୁଆ ମାନକେ ବୋଲେ ଝିଅକେ ଆକ୍ଚୁଆଲି ନେଇଥାଇ, ସେ ତ ଫାଟଲାଟା ମାନେ ପିନ୍ଧୁଥିଲା, ଦେଖୁଥିଲେ। ତ ହେଥିରେ ତାକେ ସ୍ପଟିଂ ଦୁଇଟା ଆଣିଦେଲୁ, ଇ ବ୍ଲାକ୍ଟା ଆର୍ ରେଡ୍ଟା ଟୋଟାଲି ନେଇଥାଇ। ତାପରେ ଆମ୍ମା ସାୟା ଦୁଇଟା ଆଣିଦେବ ବୋଲୁଥିଲା ଯେ ତାକେ ସାୟା ଦୁଇଟା ଆଣିଦେଲୁ। ଆରୁ ସେ ପଇସା ସରି ଯାଇସି ବୋଲିକରି କି ନାଇଁ, ସେ ରଥଯାତ୍ରା ଲାଗି ବାବୁକେ ଡ୍ରେସ୍ ଗୁଟେ ଆଣିଦେଲୁ, ଡ୍ରେସ୍ ଗୁଟେ ହ। ଆର୍ ସେ ଝିଅ ତ ତାର୍ ବାର୍ଥଡେ ତାର୍ ଡ୍ରେସ୍କେ ପିନ୍ଧବା ନା ସେଟା, ସେଥିରେ ତାକେ ନାଇଁ କିଣି ନା, ଖାଲି ଏଟା ଡେଲି ୟୁଜ୍ କରବା ଲାଗି କିଣିଦେଲୁ। ଆର୍ ଏତେ ବଜାର ଭିଡ଼ ଯେ ସେ ରଥଯାତ୍ରା ଲାଗି ନେଇ ଗନୁ। ଏତେ ଭିଡ଼, ଏତେ ଭିଡ଼, ସବୁ ଦୁକାନ ଭିଡ଼, କପଡ଼ା ଦୁକାନ ମାନେ। ଆରୁ ମୁଇଁ ଚାଟ୍ ଖାଇଲି ଆଜି। ଆରୁ ଛୁଆମାନକେ ଚାଟ୍ ଆଣିଦେଲୁ, ସେ ଗୁପଚୁପ୍ ନେଇ ଥାଇ ନା କି ନାଇଁ, ତ ଚାଟ୍ ଖାଲି ଆଣିଦେଲୁ ନା ଇମାନକେ। ସେମାନେ ଗୁପଚୁପ୍ ପସନ୍ଦ କରସନ୍ କି ନାଇଁ, ତ ନେଇ ଥାଇ। ରଖିଦେସି, ପସନ୍ଦ କଲେ ବଲନ ସବୁ ଯାର୍ ଯାର୍ ଡ୍ରେସ୍ ତାକେ ତାକେ। ଆମ୍ମାକେ କନା ଆନି ଦେଇଛନ୍, ଖାଲି ସିଲେଇ ଦେବେ। ସେ କନା ପସନ୍ଦ କରବା କି ନାଇଁ ଯେ କିଏ ଜାନେ ବୁଆ। କଲାଟା ଆର୍ ଲାଲଟା ତ ବଲିଥିଲା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଗୁଟେ କରବେ, ସବସ୍କ୍ରାଇବ୍ ଗୁଟେ କରବେ, କେନ୍ତା ଲାଗଲା କମେଣ୍ଟ ଗୁଟେ କରବେ। ଆର୍ ତାର୍ ସାୟା ମାନକେ ଇଟା ଡବଲ ସିଲେଇ କରିଦେଲେ ହେବା। ଇଟା ଖୁବ୍ ଅଣ୍ଟା ଖୁବ୍ ବଡ଼ା, ଖୁବ୍ ଘେର୍ ଅଛେ, ଅଣ୍ଟା ବି ଖୁବ୍ ବଡ଼ ଅଛେ, ଏତେ ଅଣ୍ଟା ଅଛେ। ଇଟା ସେ ମୋଟି ଲୋକ୍ ମାନକର୍ ଲାଗି ହେବା। ଜାଣି ତ ଦେଇଛେ, କେନ୍ତା କରବା ଯେ ବୁଆ, ନାଇଁ ହେଲେ ଫିରେଇ ବି ଦେମୁ। ଇଟା ଖୁବ୍ ଅଣ୍ଟା ଘେର୍ ଅଛେ। ଇଟା ଦେଖ, ସାଇଜ୍ କରୁଁ। ଆ, ଆ! ଇଟା କେତେ ଅଛେ, ଇଟା କେତେ ଇଞ୍ଚ, 2 ଇଞ୍ଚ ପୁରା ହେବା ଛାଡ଼ି ହେଇଛେ, ବୋଲେ କେତେ ଚଉଡ଼ା ନାଇଁ ଥିବା। ଡ୍ରେସ୍ ଟିକେ ଚେଞ୍ଜ କରସି, ରନ୍ଧା ବଢ଼ା ଟିକେ ଷ୍ଟାର୍ଟ କରବି। ଛୁଆମାନେ ସେ ଚାଟ୍ ଖାଇଲା ଆର୍ ଖେଲି ଖେଲି ଭାଗଲେ, ଯାର୍ ଯାର୍ ହିସାବେ ସେ ସେ। ଗାଧଲେ ମୁଇଁ ପିନ୍ଧବି, ମୁଇଁ ପିନ୍ଧବି ବୋଲା ବୋଲି ହଉଛନ୍, କାଲ୍ କନୁ ପିନ୍ଧବେ।